ଚାଲ, ଚାଲ, ଇଆଡ଼େ ଲୋକ, ସିଆଡ଼େ ଲୋକ। ହଁ। ଡେବ୍ରି ଆଡ଼ୁ ଆସ, ଡେବ୍ରି ଆଡ଼ୁ, ଡେବ୍ରି ଆଡ଼ୁ ଲୋକ। 556, 556। ଚାଲ, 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 ଚାଲ। ଚାଲ। ରବି ନ ଯିବ କାଣା? ଚାଲ। ଏଟା ପପଙ୍ଗା ପାର୍କକେ ପହଞ୍ଚିଲୁ ବେଲେ ଆମର୍ ଗାଁର ଭଞ୍ଜାଟେ ଏଟା କାଁ କରୁଥିଲା ବୋ? ଟିକେଟ୍ ମାରୁଥିଲା କେଁ? ବାଇକ୍ ଚଲେଇକି ଟିକେଟ୍ ମାରୁଥିଲା ଯେ ଟିକେଟ୍ ଫ୍ରି ହେଇଗଲା। ହ୍ୟାଲୋ ଭାଇ ସାଙ୍ଗମାନେ, କେନ୍ତା ଅଛ? ମୁଇଁ ଭଲ୍ ଅଛେଁ। Welcome to JP Vlog. ଆଜିକା ପପଙ୍ଗାକେ ଆସିଛୁଁ ଯାତ୍ରା ଦେଖି। ତାମାନେ ଏଇଟା ଆମର୍ ଠାନେ ଯେନ୍ ବିନ୍ଦୁବାସିନୀ ଯାତ୍ରା ହେସି, ତାର୍ ଆର ଦିନ, ଦିନେ ଛାଡ଼ିକିରି, ଚୈତ୍ ପୁନି ଛାଡ଼ିକିରି ଇନ ହେସି। ତ ଚୈତ୍ ପୁନି ରବିବାର ନ ପଡୁତା, ସଂକ୍ରାନ୍ତି ଦିନ। ତ ବଏଲ୍ ଦିନ ହେସି ବେଲେ ହେଥିର୍ ଲାଗି ଗୁଟେ ଦିନ ଆଗରୁ ହେଇଥିଲା ଯାତ୍ରା। ତ ସୋମବାର ଦିନ ଷ୍ଟାର୍ଟ ହେଇଛେ, ଏନ 2 ଦିନ ହେସି ଯାତ୍ରା। ଏଟା ପ୍ରୋଗ୍ରାମ ହେବାର୍ ଲାଗି ଷ୍ଟେଜ୍ ମାନେ ଗଡ଼ା ହେଇଛେ। ସନ୍ଧ୍ୟାରେ ହେବା ଏନ ଲୋକ ମହୋତ୍ସବ। ଆମେ ଚାରି ଜଣ ଏଇଟା ଦେଖି ଯାଇଛୁ ଆମର୍ ଗାଁରୁ। ଠିକ୍ ଅଛି, ଚାଲୁନ୍, ଆପଣଙ୍କୁ ବି ଦେଖେଇନେମି କେନ୍ତା କେନ୍ତା ଯାତ୍ରା ହେସି କାଣା। ଚଲୋ। ଭିଡ଼ିଓ ପ୍ରୁଫ୍ ଅଛି। ଭିଡ଼ିଓ ଦେଖେ। अरे, कहना क्या चाहते हो? ଆମର୍ ଗାଁ ଯାତ୍ରା ନା। ମାମୁ ଗାଁ ଯାତ୍ରା। ମାମୁ ଗାଁ ଯାତ୍ରା। ठीक है, अबे ये ना कहीं आओ। ଏଟା ଯେନ୍ ଯାତ୍ରା ହେସି, ଏଟା ଆମର୍ ଥୁଆପାଲିରୁ 8-10 କିଲୋମିଟର ଦୂରେ ଅଛେ। ପିପଲିପାଲି ଗାଁ ବୋଲି ପଡ଼୍ସି, ତାର୍ ପାଖେ ପପଙ୍ଗା ପର୍ବତ। ଇନ ବି ହେନ୍ତା ହେ, ଯେନ୍ତା ବିନ୍ଦୁବାସିନୀ ପୂଜା ଯେନ୍ତା ହେସି ଯାତ୍ରା, ପାହାଡ଼ ଉପରେ ଛତର ପୂଜା ହେସି। ଏନ ବି ଏନ୍ତା ପାହାଡ଼ ଉପରେ ଛତର ପୂଜା ହେସି। ଡେଗି ଲାଗୁଛେ, ଘୁରା ଘୁରା ଡେଗି ଲାଗୁଛେ। ବଡ଼ ବଡ଼ ପ୍ରୋଗ୍ରାମ ହଉଥିବା ଆଉ। ହେଁ? ବଡ଼ ବଡ଼ ବୋଲେ ଆମର ବିଧାୟକ ଯେନ୍ ଥିଲେ ସମୟାତି, ଇଏ ପ୍ରୋଗ୍ରାମ ହଉଥିଲା, ଇହାଁ ତ ହାରିଗଲେ। ହେଙ୍ଗିନି ଛୁରିଆ। ପୂର୍ବତନ ବିଧାୟକ। ପୂର୍ବତନ ବିଧାୟିକା, ବର୍ତ୍ତମାନ ବିଧାୟକ ନିହାର ରଞ୍ଜନ ମହାନ୍ତି। ଏ ସାଙ୍ଗମାନେ, ଏଟା ପାହାଡ଼ ତଲେ ଏଇଟା ସବୁ ମୀନା ବଜାର ଅଛି, ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଏଟା ଦେଖ, ଏଟା ସବୁ ଦୁକାନ ବଜାର ଲାଗିଛେ, ଖାନା ପିନା ଲାଗି, ଆଇସ୍କ୍ରିମ୍, ପାପଡ଼, ଗୁପଚୁପ, ଫାଷ୍ଟଫୁଡ, ଚୁସ୍କି ସେଣ୍ଟର, କିନା ବିକା ଲାଗି ସବୁ ସାମାନ ଅଛେ ଏଟା ମୀନା ବଜାର। ରାସ୍ତାର ଦୁଇ ସାଇଡ୍‌ରେ ଏଇଟା ଦୁକାନ ବଜାର ସବୁ ଲାଗିଛେ। ଯାତ୍ରା ଦେଖି ଦୁଖା ସାରଲେ ଏନ ପ୍ରହାର ହେବା ଖାନା। ଟିକେ ଲେଟ୍ ଲାଗ୍ବା ଆଜିକା ଆମକୁ, 8, 7:30, 8 ବାଜିଯିବା ଏନ। ଏନା ପ୍ରୋଗ୍ରାମ ହେବା, ଏକା ପ୍ରୋଗ୍ରାମ ସବୁ ଦେଖିକି। କାଣା ବେ? କେତେ ବା? ଚପ୍, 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 ଚପ୍। ହେଟା, ହେଟା, ହେଟା। Rubber chocolate. ହେଁ? ରବର ଚକୋଲେଟ୍ ଖାଇବ କାଁ? ଇଲୁ ଇଲୁ ଖାଅ। ରବର ଚକୋଲେଟ୍ ଏଲାର୍ଜି ହେବା। ଇଲୁ ଇଲୁ। ଇଲୁ। ତୁଣ ଶୁଖିଯିବା ରେ ଏଇଟା। ଆମର 40 ଟଙ୍କା ଟିକେଟ୍ ବଞ୍ଚିଲା ବେଲେ ଖର୍ଚ୍ଚା କରୁଛନ୍ ଏଇଟା। ହେଲା କି? Centre fruits. 40 ଟଙ୍କା ଟିକେଟ୍ ରହିଲା ନା। ଗୋଟିଏ କିଣିଲେ ଗୋଟିଏ ମାଗଣା। ଇଟା ପପଙ୍ଗା ପାହାଡ଼କେ ଏଣ୍ଟ୍ରି କଲା ବେଲେ ଏଣ୍ଟ୍ରି ଗେଟ୍ ଏଟା। ଏଟା ଆମେ ଜଷ୍ଟ ପପଙ୍ଗା ପାହାଡ଼ ଗେଟ୍‌କେ କ୍ରସ୍ କଲୁ ଏଟା। ଦେଖୁନ୍, ଲୋକମାନେ ଏଟା ଦେଖିକି ଫିରୁଛନ୍ ଅଧା, ଯେନ୍ ମାନେ ଅଧା ହେଇଛନ୍ ସେମାନେ ବସିଛନ୍। ଆଜି ହାଲତ ଖରାପ ହବା ଏଇଟା। ଆଉ କେତେ ଦୂର ବେ? ଆଉ କେତେ ଦୂର? ହେଁ? ହରିଜେଣ୍ଟାଲ ପରେ। ଆଉ କେତେ କିଲୋମିଟର ହତ ଭାଇ? ଦୀର୍ଘ 20 କିଲୋମିଟର ହେଇଯିବ। 20 କିଲୋମିଟର ବେଲେ ଆଉ ଗାଡ଼ି ଯିବା ନା, ତେଲ ସରି। ପାଏନ୍ ପୁନା ଶୁଖିଯିବା ସବୁ, ସବୁ ଝାଲ ତ ବାହାରି ପଡ଼ଲାନ। ହେଁ? ହଁ, ବାଲ୍ ବି ହେନ୍ତା ବୋ। ଷ୍ଟପେଜ୍ ଅଛି ନି? ଆରେ ସାଙ୍ଗମାନେ, ଏଟା ଅଧା ଦୂର ଚାଲବେ କି ଏଟା ଗୁଟେ ଷ୍ଟପେଜ୍ ବାଗିର୍ ଏରିଆଟେ ଅଛେ, ମନ୍ଦିର ଅଛେ। ଖଏଲ ଏରିଆ, ଟିକେ ସ୍ପେସ୍ ଅଛେ ଏନ, ଲୋକମାନେ ଅଟକୁଛନ୍। ଆଉ ଏଟା ବ୍ୟାକ୍ ସାଇଡ଼୍‌ରେ ହେଟା ଯାଇଛେ, ଆଉ ଉପରକେ ଯିବାର୍ ଲାଗି, ପାହାଡ଼ ଟିପିକେ ଯିବାର୍ ଲାଗି ରାସ୍ତା ଏଟା। ତ ହେନକେ ଯିମୁ, ଟିକେ ଥାକି କରି ଯିମୁ। ସାଙ୍ଗମାନେ, ଦେଖ, ଜଙ୍ଗଲ ଏରିଆ, ଡିସ୍କଭରି ଚ୍ୟାନେଲ୍ ଲେଖେନ୍ ଲାଗୁଥିବା ଦେଖିଲେ ତମକୁ। ଏନ୍ତା ରାସ୍ତା ଅଛେ, ହେନ ଅଧା ବାଟ ତକ୍ ରାସ୍ତା ବନା ହେଇଛେ ଏଇଟା, ତାପରେ ହେନ୍ତେ ହିଁ ଚଢ଼ବେ ଡାଲ ପତ୍ରା ଧରିକିରି। ଚାଲ, ଚାଲ। ଯେନ ଲୋକ୍ ମାନେ ସରଲେ ହେନ ଭାଗି ଆମା। ଆଉ ମୁଇଁ ସୁଟିଂ କରୁଛେଁ, ରାସ୍ତା ନାଇଁ ଭୁଲୁଁ, ଚାଲ। ମୁଇଁ ରାସ୍ତା ସୁଟିଂ କରୁଛେଁ ପରେ। ଇଟା ସେ ପଥର ଗଦା ନ ପାହା ଦେଇଥିଲ ନା ବୋଲ। ପୁରା ଗଛ ଧରିକି ଚଢ଼ି ଲାଗୁଛି। ଗଛ ଧରିକି ଚଢ଼ିବାକୁ ପଡୁଛି। ଚଷମା ପିନ୍ଧଲେ ଥୁତନା ପିଟି ହେଇକି ନା ପଡୁ ନା ହୋ, ଥୁତନା ଲାଲ ହେଇଥିବା। ଝାଲେ ପୁରା ହାଲତ ଖରାପ। ପିଲା ଲୋକ୍ ସିଲେଇ ନବ। କେନ୍ଟା? କେନ୍ଟା, କେନ୍ଟା? ଇଟା? ଇତି ବି ତେଲ୍ ହେସି। ମୁରିଆ ଗଛ୍। ଆଉ ଡୁରି ତେଲ୍, ଡୁରି ତେଲ୍। ଡୁରି ତେଲ୍ ଗୁଟେ ଅଛେ ବୋ। ହେଁ, ସେ ମାଖସନ୍ ଯେ। ଏନ୍ତା ଦୁର୍ଗନ୍ଧ ସେ ତେଲ୍। ଏତ୍କି ଦୁର୍ଗନ୍ଧ ଗନ୍ଧସି ଯେ ନି କେଁ? ହେଁ? ଏନ୍ତା ଖାଲି ଡବାର ଖାପନି ଖୋଲବାର ବେଲ୍ ନ ଭିଓ ସେ କିରି ପଡ଼ିଯିବ ଇଆଡ଼େ ତଲେ ପୁରା। ଆରେ ନିଷ୍କାସିତ କରବାର କଥା ଦେଶ୍ ନୁ ତେଲ୍। ସାଙ୍ଗମାନେ, ଇଟା ଅଧା ଦୂର ପ୍ରାୟ ପଲେଇ ଆଇଲୁନ। ଆଉ ଯାଉଛୁଁ ତେଲ୍। ହେତ୍କି ଯେ ଜାଲ୍ ବାହାରି ଗଲାନ, ଏତେ ଗରମ ହଉଛେ ଯେ କହନ। ଦେଖୁ ତ, ଝାଲେ ପୁରା ଉଦା। ହାଲତ ଖରାପ ହେ ସକାଲ। ତଲେ ପେଟ୍ରୋଲ ଟିକେ ପକେଇଦେଲୁ ଗାଡ଼ି ଥି, ପାଏନ୍ ପୁନା ଟିକେ ପିଇଦେଲୁ ବୋଲି ଚଢ଼ି ହଉଛେ। ସଭେ ଫେକ୍ ଫେକେ ଗଲୁନ। ଆଉ ଅଧା ଅଛେ ରାସ୍ତା। ଚାଲ, ଆଗକେ ପହଞ୍ଚିଲେ ଫେର୍ ଦେଖୁଛେଁ। ଏତ୍କି ଦୂର ଚଢ଼ିଲୁନ ଉପରେ। ଚଢ଼ି ସାରିଲା ପରେ ଗୁଟେ ଜାଗାରେ କୋଲ୍ଡ ଡ୍ରିଙ୍କସ୍ ବିକୁଛେ ନେ। ଏତ୍କି ଉପରେ କେନ୍ତେ ଚଢ଼ି ଦବୁ? ହେଁ? ଗାଡ଼ି ଟିକେ କର୍ମା, ଚାଲ। ଏନ୍ତେ ଏତ୍କି ଉପରେ ଚଢ଼ି ଯାଅ, ଚାଲିକି ଗଲା ବେଲେ ଆମର ହାଲତ ଖରାପ ହେଇଗଲାନ। ଆରେ ମା, ଏ ଇଆଡ଼େ ଆସ। ହଁ? ଆରେ। ଯେନ୍ ବି ସମାନ ଜାଗା ଦେଖବ, ଷ୍ଟପେଜ୍ କରବ ନା, ଷ୍ଟପେଜ୍ ଓନ୍ଲି ଘେସି କରି ଚଢ଼ୁଛୁ। ବାହାମାସ କାମ କରୁଛି, ବାହାମାସ କାମ କରୁଛି। 250-300 ଟଙ୍କା ପୁଷାଲା କି ନି? ହଁ। ହାତ ଧରିକି ଘିସି ଲାଗୁଛି ଯେ। ଆ ଦିନ ଅଛୁ। ଓହୋ, ପାହାଡ଼ ଚଢ଼ା ବାହାରି ଗଲାନ। क्या बोला तूने? ପାହାଡ଼ ଚଢ଼ା ବାହାରି ଗଲା। କଡ଼ା ସିନେରୀ ବୋଲି, କଡ଼ା ସିନେରୀ। ପୁରା ହେ ତଲୁ ଚଢ଼ୁଲୁନ। କେତେ କିଲୋମିଟର ହବ? ହେଁ? 4-5 କିଲୋମିଟର ହେଇଯିବା ନା। ଆର୍ ଯିମା। ହେଁ? ଇଟା ମେନ୍ ଇଟା ବୋ। କେନ୍ ଅଛି? ସେ ହେଙ୍ଗି ଯିବାର ପଡ଼ବା ପୁରା ସେ ଲାଷ୍ଟ। ତିନ୍ ଚାର୍ ଯାଇ ନା ହୁଏ। ଯେତ୍କି ଯିବା। ସେ ସାତଟା ପତନ। ପୁରା ଲୋକେସନ୍ ରେ। ହେଙ୍ଗି ଯିବାରଟା କଥା ପଡ଼ା। କେନ୍ ଆଡ଼େ, ଇଆଡ଼େ? ହଁ, ଭିତରେ ସିଧା ସେ ସାତଟା। ଫେର୍ ଏନ୍ତି କି ଚଢ଼ବୁ କି ଘୁରିବୁ? ଏଟା ଦିନେ ଲାଗ୍ସି। ହଁ, ଯେନ୍ତି ପାରବୁ, ସେତ୍କି ଦୂର ଚଢ଼ିବୁ। ଚାଲ, ଆଗକେ ଦେଖାମି। ଦେଖ, ପାହାଡ଼ ଉପରର ଲୋକେସନ୍ ଇଟା। ଏଇଟା ଅଟକମୁ ଲାଷ୍ଟ, ଆଉ ଉପରକେ ଯିବାର ପଡ଼ବା, ହେ ତକ୍ ଆଉ ଆମର ଗାଡ଼ି ଥି ଆଉ ତେଲ୍ ନାଇନ, ତେଲ୍ ସରି ସାରିଲାନ। ଏଟା ପିଲାମାନେ ଗୁଡ଼ା ଦୁଖଲା ହଉଛନ୍। ଖାନା ହଜମ କରୁଛନ୍। Buy one, get one. ପାହାଡ଼ ଚଢ଼ି ଚଢ଼ି ମୁଡ଼ ଆର୍ କାମ ନା ଦେବାର ତାକର୍। ପାହାଡ଼ ଚଢ଼ି ଚଢ଼ି ମୁଡ଼ କାମ ନା ଦେବାର। ଦେଖ ସାଙ୍ଗମାନେ, ଏଇଟା ଲୋକେସନ୍ ପାହାଡ଼ ଉପରୁ ପୁରା ଦେଖେଇ ଦଉଛେ ମୁଇଁ। କେନ୍ଟା? ମହାନଦୀ କେନ୍ ଦିଶଲା ଇନ? ହେଟା ଦେଖ, ତଲେ ପୁରା ରାସ୍ତା ଦିଶୁଛେ। ହେବାଟୁ ଆମେ ଆସିଥିଲୁ, ଆମେ କେନ୍ ଉପରେ ଅଛୁଁ ଇହାଦେ। ଚଢ଼ଲା ବେଲେ ତ ଚଢ଼ି ଗଲୁ, କେନ୍ତା ଉତିରମୁ ଯେ। ଏ କୃଷ୍ଣା, ଫଟୁ। ଫଟୋ ବଢ଼ିଆ ଆସ୍ବା, ଭଲ୍ ଲୋକେସନ୍ ଅଛି। ଏ ଦେଖ, ପୁରା ହେ ତଲୁ ଆମେ ଚଢ଼ିଛୁଁ, ଚଢ଼ିକିରି ହେନ୍ତି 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 ଆସିଛୁଁ, ଆସିଛୁଁ, କିନ୍ଦ୍ରି ବୁଲିକିରି ଇ ଜାଗାକେ ପହଞ୍ଚିଛୁଁ ନା ବୋ। ସାଙ୍ଗମାନେ, ଏଇଟା ଫଟୋ ଉଠାଇ ସାରିଲୁ, ଫଟୋ ଉଠାଲୁ, ୟୁଟ୍ୟୁବ୍ ସର୍ଟସ୍ ଲାଗି କେତେ ଭିଡ଼ିଓ ବନାଲୁ। ବହୁତ ଧୋକା ଦଉଛେ, ଆବାଜ ଟିକେ କଟିପାରେ। ଏଇଟା ଫିରୁଛୁଁ। ପବନ ଟିକେ ଦେଲା, ଭଲ୍ ଲାଗଲା, ଝାଲ ଝୁଲା ଶୁଖିଗଲା, ନାଇଁ ବୋ? ଯେନ୍ ଅବସ୍ଥା କି ସେନ୍ ଅବସ୍ଥା ହେବାକେ ଲାଗୁଛେ। ତଲେ ବହୁତ ଗଦୁଥିଲା, ପୁରା ଝାଲେ ଭିଜି ଯାଇଥିଲୁ। ଉପରକେ ଆଇଲୁ ପାହାଡ଼ ଉପରେ ବେଲେ ବଢ଼ିଆ ଥଣ୍ଡା ପବନ ଟିକେ ଦେଲା, ଏନୁ ବସଲୁ 15-20 ମିନିଟ୍। ଏଟା ପାହାଡ଼ ତଲକେ ଯାଉଛୁଁ। ତଲକେ ଗଲେ ମୀନା ବଜାରନୁ ଟିକେ ବୁଲାବୁଲି କରମୁ, ଆପଣଙ୍କୁ ଦେଖାମି, ଖାନା ପିନା କାଣା ଟିକେ କରମୁ। ଆଉ ତାପରେ ହେନେ କାଣା ପ୍ରୋଗ୍ରାମ୍ ହେବା ଲେଖା ଲାଗୁଛି, ହେଟା ଆପଣଙ୍କୁ ଦେଖାମି। ସାଙ୍ଗମାନେ, ଏଇଟା ମୀନା ବଜାରକେ ଆସ୍ଲୁ, କାଣା ଖାଇମୁ ବୋଲି ଭାବୁଥିଲୁ। ଯାହା ଭାବୁଲୁ ବନେଇକି, ଆଉ ଏଇଟା ଦହିବରା ଆଲୁଦମ୍ ଖାଇମୁ। ବନେଇ କହିଛୁଁ। ଏଇଟା ଗୁଟେ ପ୍ଲେଟ୍ 20 ଟଙ୍କା ଲେଖା ନଉଛି। ଦିଅ, ଦିଅ, ଟିକେ ଦିଅ, ଝାଲ ଫାଲ ପକେଇକିରି ଦିଅ। ଏ, କେନ୍ତା ଲାଗୁଛେ? ଆମର ଗାଁ ଜାନେ ମାନ କଳାକାର ସମ୍। ତନୁ, ଖର୍ଚ୍ଚା ଫର୍ଚା କରବା ଚାଲ। ଏ, ତନୁ ଦା ଏଇଟା ଭେଟ ପଡଲୁ, ବହୁତ ଦିନ ଭେଟ ପଡଲୁ, ହାତ ମିଲ। ତନୁ ଦା ସାଙ୍ଗେ ଭେଟ ପଡଲୁ, ହାତ ମିଲା, ହାତ ମିଲା, ହାତ ମିଲା। ଟିକେ ଲାଜିଆ ହଉଛନ୍ ତ ଟିକେ ଏଇଟା। ହଁ, ଆମର ଗାଁ ଜାନେ ମାନେ କଳାକାର ଏଇଟା। ଟିକେ ମୁହଁ ଦେଖ, ମୁହଁ ଦେଖ, ହାଇ ଟେ କର ହେଲେ, ହାଇ ଟେ କର। ହଁ। କେତେ କାଣା ରେଟ୍, କାଣା ଏଥିର୍? ପ୍ଲେଟ୍ 50। ମାଂସ ମୁଢ଼ି ହଉଛେ 20 ଟଙ୍କା। ହଁ, ଚଲୋ, ଷ୍ଟାର୍ଟ। କେନ୍ତା ଲାଗୁଛେ? ହେଁ? ଦେଖେଇ ଦବୁ। ପନିର ଟିକେ ଦେଖେଇ ଦବୁ ବୋଇଲେ ହାଲତ ଖରାପ। ଦେଖୁନ୍ ସାଙ୍ଗମାନେ, ଏଇଟା ଫାଇନାଲି ଆମେ ତଲକେ ଉତରି ଗଲୁ। ଏଇଟା ତଲକେ ଉତରି କରି ମୀନା ବଜାର ଟିକେ ବୁଲମା ବୋଲି ଭାବୁଛୁଁ। ଆଉ ଟିକେ ବୁଲମା ଏଇଟା। ଏଠି ଯାହା ଯାହା ପ୍ରତିଶ୍ରୁତି ଦେଇଥିଲେ, କୌଣସି ପ୍ରତିଶ୍ରୁତି ରଖିନାହାନ୍ତି। ଭତ୍ତା କଥା କି ଅନେକ କଳାକାର ଅଛନ୍ତି, କଳାକାରଙ୍କ ଭତ୍ତା ବନ୍ଦ ହେଇଯାଇଛି। 3000 ଟଙ୍କା ବାର୍ଦ୍ଧକ୍ୟ ଭତ୍ତା କହିଥିଲେ, ଆଜି ଯାକେ ମିଳିପାରିଲା ନାହିଁ। ଯୋଉ ଭତ୍ତା ନବୀନ ବାବୁଙ୍କ ସମୟରେ ମିଳୁଥିଲା, ସିଏ ମଧ୍ୟ ଆଜିକା ଦିନରେ ବନ୍ଦ ହେଇଯାଇଛି। ଏମିତି ଅନେକ ପ୍ରତାରଣା ଏଇ ସରକାରଙ୍କର। ଆଉ ସାଙ୍ଗମାନେ, ଏଇଟା ବ୍ଲଗ୍‌କେ ଏଇନ ରଖମା। ଏଇଟା ଦେଖିଦେବା ସାରିଲୁ, ଏନ ପ୍ରୋଗ୍ରାମ ହଉଛେ। ସବୁ ନେତା ଆଇଛନ୍, ପୂର୍ବତନ। ଏବେ ଯାଇ ଏବେ ତ ସ୍ନାଗିନି ଭାଷଣ ଦଉଛି। ତ ବହୁତ ଟାଇମ୍ ଲାଗ୍ବା ପ୍ରୋଗ୍ରାମ ଷ୍ଟାର୍ଟ ହେବାର୍ କେ, ଆଉ ନା 9 ବାଜିଗଲାନ। ତ ଇହାଦେ ଆମେ ଘରକେ ରିଟର୍ନ କରୁଛୁଁ, 15-20 ମିନିଟ୍ ଲାଗିଯିବା। ଠିକ୍ ଅଛେ, ଆଜିର ବ୍ଲଗ୍ ଇନ ରଖମା। ଯେନ୍ମାନେ ନୂଆ ଅଛନ୍, ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଲାଇକ୍, କମେଣ୍ଟ, ସେୟାର କରବେ। Thank you.